ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ସାଙ୍ଗମାନେ, ଆଜି ମୁଇଁ ଆସିଛେ ଆମର ଖେତ୍କେ। ଏଟା ଦେଖି ପାରୁଥିବ, ଏନେ ପାଏନ୍ ଭରା ହଉଛେ ଏଟା ଟାଙ୍କିନେ। ତ ଟାଙ୍କିନ ପାଏନ୍ ଉଛଲି ବି ଗଲାନ। ଇନୁ କିନା ଯାଉଛେ ସିଆଡ଼େ, ଆମର ଖରବୁଜାକେ ପାଏନ୍ ଚପଉଛୁଁ ଆଜି, ତ ସେନେକେ ଯାଉଛେ। ତ ଦେଖି ପାରୁଥିବ, ଏଟା ଖରବୁଜା ଗଜା ବି କରାହେଇଛେ ଅଧା, ବୋଇଲେ ଗଜା ନି ହେଲା ଜାଗାନେ ଏଟା ଖୁଚା ଦିଆ ହେବା। ତ ଦେଖ, ଏଟା ଗଜା ବାହାରି ଗଲାନେ। ତ ଗାଇସ୍, ମୁଇଁ ଖରବୁଜା ବାରିକେ ପହଞ୍ଚିଛେ ଏଟା। ତ ଦେଖ, ଏଟା ହଉଛେ ଆମର ଖରବୁଜା ବାରି। ତ ସବୁଆଡ଼େ ଏଟା ଖରବୁଜା ଖାଲି ଜଗା ହେଇଛେ। ଏଟା ଦେଖ, ପାଏନ୍ ଆସୁଛେ ସେ ବୋରୱେଲ୍ ନୁ ଏଟା। ତ ଇଆଡ଼କୁ ଏନ୍ତା କେନ୍ଦ୍ରି କରି ଯାଇଛେ, ଆର୍ ଇଆଡ଼କେ ଯାଉଛେ। କାଏଁଥିର୍ ବୋଇଲେ ସିଆଡ଼ୁ ନି ଆସେ, ସେ ତରେ ତରେ କରି ଆସ୍ଲେ ଏକା ପାଏନ୍ ଆଏସି, ଆର୍ ଇଆଡ଼ୁ ଏକା ଏନ୍ତା ବଟା ହେସି। ତ ଦେଖ, ଏ ବାଟେ ଏକା ଏତେ ଚୁହି ଦଉଛେ ଯେ ହେନ ଅଛେ, ଏନେକେ ପାଏନ୍ ପଜରିଲାନେ ଏଟା। ଦେଖ। ତ ସେଥିର୍ ଲାଗି ପାଏନ୍ ଟିକେ କମ୍ ଆସୁଛେ, ଚୁହି ଦଉଛେ ବାଟେ। ଆର୍ ଖରବୁଜା ହଉଛେ ଇଟା, ଦେଖ, ତିନ୍ ତିନ୍ ଚାର୍ ଚାର୍ ପତର୍ ହେଉଛେ ନେ। ତ ଇଟା ପାରେ ବି ପାଏନ୍ ନାଇଁ ଚପା ହେବାର୍, ଇଥର ଫାଷ୍ଟ କ ପାଏନ୍ ଚପା ହଉଛେ। ହେଲେ ସବୁ ରୁକା ପାଏନ୍ ନେ ଏଖା ଏଡ଼େ ଏଡ଼େ ହେଇଛେ ଗଛ୍ ଇଟା। ଅଧା ନି ଆଁକରିବାର୍, ଅଧା ଆଁକରିଲା। ପାଏନ୍ ସଟର୍ ଲାଗି କାଏଁ ସେ ଯେ। ତ ତିନ୍ ତିନ୍ଟା ଜଗା ହେଇଥିଲା, ଇଟା ତିନ୍ଟା ଆଁକରିଛେ, ନେ ଦୁଇଟା ଆଁକରିଛେ, କେନେ କେନ୍ତା ଗୁଟେ ଗୁଟେ ବି ଆଁକରିଛେ। ତ ଦେଖି ପାରୁଥିବ, ଇଟା ହଉଛେ ଖରବୁଜା। ଇଟା ଏନ୍ତା ପଟି ପଟି କେ ଭାଙ୍ଗା ହେଇଛେ। ଆଗକେ ଯିବା, ତାପରେ ଆଗକେ ଗଲେ ଇନେ ଆର୍ ଗୁଟେ ନାଲା ଅଛେ, ଇ ନାଲା ନେ ପାରେ ଛାଡ଼ା ହେବା, ସେ ନାଲା ନେ ପାରେ ଛାଡ଼ା ହେବା, ହେନ୍ତା ଛାଡ଼ି ଛାଡ଼ିକିନା ପୁରା ସବୁକେ ଦିଆ ହେବା ଇଟା। ଇ ନାଲା ନୁ ଇ ନାଲା ନେ ଯିବା। ତ ହେନ୍ତା ଆର୍ ଖରବୁଜା ତାପରେ ଉଲେ ଉଲେ ହେବା।